ନମସ୍କାର, କେନ୍ତା ଅଛନ୍ ଆପଣମାନେ? I Hope ଆପଣ ସମସ୍ତେ ଭଲରେ ଥିବେ। ଆଉ ସାଙ୍ଗମାନେ, ସକାଲୁ ସକାଲୁ ନିକେ ଦେଖୁନ୍, କେତେ କେତେ କୁହୁଡ଼ି ହେଇଛେ ଆଉ କିଛି ଦେଖା ବି ନାଇଁ ଯିବାର ଭଲ୍ ହିସାବରେ। ହେଲେ ଆମର ଆଜ୍ଞାଟା ରେଡ଼ି ହେଇଗଲେନ, ଯେହେତୁ ଆଜି ତାଙ୍କର ଜେନେରାଲ୍ ସିଫ୍ଟ ଅଛେ, ତ ସେ ଚାହା ପାଣି କରିକିନା କିନି ଡ୍ୟୁଟିକେ ଯେ ବାହାରିଲେନ। ଇଆଡ଼େ ବି ମୋର୍ କାମ୍ ଧାମଟା ବି ଷ୍ଟାର୍ଟ କରିଦେଲିନ ଝାଡ଼ୁ ପୋଛାରୁ। ଆଉ ମୋର୍ ଛୁଆଟା ଯେହେତୁ ଶୋଇଛେ ବୋଲେ ମୁଇଁ ବାକି କାମଟା ବି କରିଦେଇକିନା ସାରିଦେବାକେ ଚେଷ୍ଟା କରୁଛେଁ। ତ ଆଜି ମୁଇଁ ନାସ୍ତାରେ ନା ମୋର୍ ଛୁଆକେ ଯେନ୍ ନିକେ ରାଗି ବନେଇଦେମି, ସେଟା ଇଜିଲି ଡାଇଜେଷ୍ଟ ବି ହେଇଯାଏସି ଆର୍ ବହୁତ ବଢ଼ିଆ ବି ଲାଗ୍ସି ତାକେ ଖାଏବାକେ ଯେ। ବୋଇଲେ ଆଜି ମୁଇଁ ତାର୍ କାଜେ ଖାଲି ରାଗି ବନେଇବି ନ। ଆଉ ଯେହେତୁ ଆଜି ଆମର ଆଜ୍ଞା ନିକେ କିନି ଘରକେ ଖାଏବାକେ ଯେ ଆସ୍ବେ ବୋଇଲେ ନିକେ ଲଞ୍ଚର ପ୍ରିପାରେସନ୍ ବି ଜଲ୍ଦି ଏକା କରିଦେମି, କାଏଁ ଯେ କି କିନି ବେଶୀ ଟାଇମ୍ ମତେ ନାଇଁ ମିଲେ ଛୁଆ ଉଠଲା ପରେ ବନାବାକେ ଯେ। ସାଙ୍ଗମାନେ, ମୁଇଁ ବହୁତ ମେହନତ କରୁଛେଁ। ଆପଣମାନକେ ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଛେ ବୋଇଲେ ପ୍ଲିଜ୍ ଲାଇକ୍, ସବସ୍କ୍ରାଇବ୍ କରୁନ୍, ଯେନ୍ତା କି ଆଗକେ ମୁଇଁ ଆପଣମାନଙ୍କର ସାଙ୍ଗେ ବଢ଼ିଆ ବଢ଼ିଆ ଭିଡ଼ିଓ ମାନେ ସେୟାର କରିପାରମି। ଆଉ ଆପଣମାନେ ତ ଜାଣିଛନ୍, ଆମେ ଗୃହିଣୀମାନେ ଯେତେ କାମ୍ କଲେ ବି ସେଟା ନାଇଁ ସରେ। ତ ମୋର୍ କାମଟା ବି ଏନ୍ତା ଚାଲିଛେ ଦିନ ଭର୍। ଲଞ୍ଚ ଟାଇମ୍ରେ ଆମର୍ ଆଜ୍ଞା ଆସିକିନା ଖାଇକିନା ଡ୍ୟୁଟିକେ ଫେର୍ ଯାଇ ସାରିଲେନ ବୋଇଲେ ମୋର୍ ଛୁଆଟା ବି ଶୁଇକିନା ଉଠିଦେଲାନ ବୋଇଲେ ସେ ଆଉ ନାଇଁ ଶୁଏ ବୋଇଲେ କିନି ଇ ପିଲାପିଲି ନିକେ ମା ଛୁଆ ଦୁଇଟା ବିଜି ହେଇଯାଏସୁଁ। ତାକେ ତ ଆଜି ମୁଇଁ ନାଇଁ ଗୁଧାଇନ, ଖାଲି ପୁଛି ପୁଛା ଦେଇଛେଁ, ଟିକେ ବେଶୀ ଥଣ୍ଡା ଲାଗୁଥିଲା ବୋଇଲେ। ତ ନିକେ କିନି ଯେତେବେଲେ ତାକେ ଟିକା କଲା ଟିକେ ଲଗାସି ନାଇଁ କେଁ, ସେ 2 ମିନିଟ୍ ରହେନି ଶାନ୍ତିରେ, ପୁରା ଏନ୍ତା ହଉଥିସି ଯେ ପୁରା ମାନେ ହାତ ଗୋଡ଼ ଇଆଡ଼େ ସିଆଡ଼େ, ଇଆଡ଼େ ସିଆଡ଼େ କରୁଥିସି ନ। ହେଲେ ଫେର୍ ବି ମୁଇଁ ତାକେ ଟିକେ ବୁଝି ବୁଝାକିନା ଲଗେଇ ଲୁଗା ଦେଲି। ସେଥି ଭିତରେ ନେଇକିନି ଛତ ଉପରେ କପଡ଼ା ଶୁଖେଇଥିଲି, ସେଟା ବି ଯାଇକିନା ନେଇ ଆସିଲୁ ମା ଛୁଆ ଦୁଇଟା। ସେ ଯେତେବେଲେ ଛତ ଉପରକେ ଗଲେ ନିକେ ସେନ ନିକେ ପୁରା ଡାନ୍ସ କରବାକେ ତାକେ ବହୁତ ଭଲ୍ ଲାଗ୍ସି ବୋଧେ। ଗୁଟେ ବାଲ୍ଟି ଅଛେ ବୋଇଲେ ସେଟାକେ ବଜେଇ ବଜେଇ ସେ ସେନ ଡାନ୍ସ କରୁଥିଲା। ଆଉ ଇଆଡ଼େ ମୁଇଁ ମୋର କପଡ଼ା ଲତା ମାନେ ସବୁ ନେଇ ଆସିଥିଲି। ଆଉ ଉପରୁ ମୁଇଁ ତାକେ ଟିକେ ପାର୍କକେ ବି ଦେଖେଇ ଦଉଥିଲି, କାଏଁ ଯେ କି ସେ ଡେଲି ଯାଏସି ପାର୍କକେ ଖେଲବାକେ ଯେ ବୋଇଲେ ସେ ଚିହ୍ନିଲାନ। ତ ସେ ଭିତରେ ନିକେ ଆମେ ମା ଛୁଆ ଦୁଇଟା ତଲକେ ପଲେଇ ଆସିଥିନୁ କପଡ଼ା ନେଇକିନା। ସେ ନାଇଁ ଆସେ କହୁଥିଲା, ହେଲେ ତାକେ ଜବରଦସ୍ତି ନେଇକିନା ଆସିଲି। ତ ଏତେ ଭିତରେ କପଡ଼ା ସଜାଡ଼ିଲେ ବୋଇଲେ ସେ ନାଇଁ ଏଖା ବୋଲୁଥିଲା, ପୁରା ଜିଦ୍ଦି ଧରୁଛେ ଆଜିକାଲି ପୁରା, ଯେନ୍ତା ବଡ଼ ହଉଛେ ନିକେ ସେନ୍ତା ଜିଦ୍ଦି ହେଇଯାଉଛେ। ତ ନିକେ ସେ ନାଇଁ ନାଇଁ କରତେ ମୁଇଁ ତାପରେ ବି ତାକେ ଟିକେ ବୁଝେଇ ବୁଝେଇକିନା କାମଟା ସାରିଦେବାକେ ଚେଷ୍ଟା କରୁଛେଁ। ଆଉ ଏତେବେଲେ ଭିତରେ ସନ୍ଧ୍ୟା ବି ହେଇଯାଇଥିଲାନ, ଆଉ କିନି ତାର୍ ଖେଲବାର୍ ଟାଇମ୍ ବି ଆଏ। ତ ତାକେ ଟିକେ ମୁଇଁ ବାହାର କଲି ଆଉ ପାର୍କ ଆଡ଼େ ବୁଲେଇ ଆନଲି। ସେତେବେଲେ ଭିତରେ ଖେଲୁ ଖେଲୁ ସେନ ଘଣ୍ଟେ ଟାଇମ୍ ଜଣା ନାଇଁ ପଡ଼ଲା। ଛୁଆମାନଙ୍କର ନେ ବହୁତ ଖେଲସି ପୁରା ସେମାନଙ୍କର ସାଙ୍ଗେ। ତ ସେତ୍କି ଭିତରେ ନେଇକିନି ତାର୍ ବାପା ବି ଡ୍ୟୁଟିରୁ ଫିରବା ଟାଇମ୍ ହେଇଯାଇଥିଲା ବେଲେ ଆସ୍ଲା ବେଲେ ସେ ବେବିକେ କିନି ବାପା ନେଇକିନା ଆସ୍ଲେ ଆଉ ମୁଇଁ ପଛେ ଚାଲି ଚାଲି ଆସୁଥିଲି। ତ ଯେନ୍ତା ଘରକେ ଆସ୍ଲୁ ନିକିନି ଛୁଆଟା ନିକି ପୁରା ଥକି ଯାଇଥିଲା ବେଲେ ସେ ଶୁଇ ପଡ଼ଲା। ତ ଏନ୍ତା ଆଜି ଆମର୍ ଦିନଟା ଗଲା। ତାପରେ ନେଇକିନି ଭୋକ୍ ହଉଥିଲା ବେଲେ ଆମେ ବି ଭୁଜା ମିକ୍ସଚର୍ ଟିକେ ଖାଇକିନା ନିକି ମୁଇଁ ମୋର୍ ଡିନର୍ ପ୍ରିପାରେସନ୍ରେ ଲାଗିଗଲି। ଆଉ ଫ୍ରେଣ୍ଡ ମାନେ, ପ୍ଲିଜ୍ ମୋର୍ ଚ୍ୟାନେଲ୍କେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କର।